ହେଇକରି ପୁରା ଫସି ଗଲି ବୋ, ବର୍ବାଦ ହେଇଗଲି। କାଁ ବଏଲ, କାଁ ବଏଲ? ତମେ ବିହା ହେଇକିରି ଫସି ଗଲ, ବର୍ବାଦ ହେଇଗଲ, ହେଁ? ବର୍ବାଦ ହେଇଗଲ ତମେ। ନାଇଁ, ନାଇଁ, ଘମଣ୍ଡର ବନି ଗଲି ନ। ହେଥିର୍ ଲାଗି ତ କାଠ ଫଟଉଛ। ଘରେ ଦେଖବ ଯେ କେତେ କଚର କଚର ଆମେ ତିନି ଜଣ ଲାଗୁଛୁ ଯେ। ତତେ କିଏ ନାଇଁ କହେଲା ଯେ ଗ୍ୟାସ୍ ଚୁହ୍ଲା ଆନ ବୋଲିକରି? ମୁଇଁ ମନା କରିଦେଲି। ଓହୋ, ମୁଇଁ ହେତେ ସାମାନ ଯୌତୁକ ଧରିକିରି ଆଇଛି ଯେ ହେଟା ବଡ଼ କର, ବୁଝଲ ତ? ଫେର୍ ଗ୍ୟାସ୍ ବି ଧରିକିରି ଆଇମି। ନାଇଁ, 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 ଗ୍ୟାସ୍ ନାଇଁ ଆନବୁ, ଏଟା କିଏ ହଇରାଣ ହଉଛେ? ତୁଇ ଫଟଉଛୁ? ତମେ ଖାଲି ଫଟଉଛ, ଆମେ ଚୁଏଲ ମୂଳେ ବସିକରି ଫୁକି ଫୁକି ରାନ୍ଧି ରାନ୍ଧିକିରି ତମକେ ଖାଇବାର୍ ଲାଗି ଦଉଛୁ, ହେଟା ବଡ଼ କର, ବୁଝଲ ତ? ଏ ଯା, ଯା, ଯା। ମୁଇଁ କରୁଛେଁ କଟା ଛଟା, ଯା। ତମର ଘରେ ଆଉ ମୁଇଁ ଚଲି ନାଇଁ ପାରେନ। ଯେତେବେଲେ ହେଲେ ଗୁଟେ କଚର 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 କଚର। ଆରେ ତୁଇ କାଲି ମୁଇଁ ଲାଗି ତମେ ବିଲକୁଲ ଆଉ ନାଇଁ ରହି ପାରେନ। ଏତେ କେଚକେଚା କରୁଛନ୍ ମତେ, ଛି, ମୁଲୁ ସହି ନାଇଁ ପାରବାରେ ମାନେ ମତେ। ଟିକେ ଧୈର୍ଯ୍ୟ ଧର। କାଣା ଧୈର୍ଯ୍ୟ ଧରମି? ନା, ନା, କାଣା ଧୈର୍ଯ୍ୟ ଧରମି? ମୁଇଁ ଏ ବୋଲିକିରି ଧୈର୍ଯ୍ୟ ରହିକିରି ତମର ଘରେ ରହୁଛେଁ ନା। ତମେ କିଛି ଗୁଟେ ଫେସଲା କର ନା, ତ ମୁଇଁ ମୋର ମା ଘରକେ ପଲାମି। ଚାଲ, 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 ମୁଇଁ ଫେସଲା କରେ, ତୁଇ ଘରକେ ଚାଲ ତ, ଚାଲ। ଏଡ଼େ ଚଣ୍ଡୀ ଘମଣ୍ଡି। ଏ ମନାର, ଆନ ତ ପାଏନ୍ ଟିକେ ଦେ। ମନାର, ଆନ ତ ପାଏନ୍ ଟିକେ। ଶୁନୁଛୁ କେଁ? ତମର ମନ୍ଦାର ଶୁଇଛେ। ଖାଲି ତ ମନ୍ଦାର, ମନ୍ଦାର ହଉଛ, ଆମକେ କିଏ ପଚରଉଛେ ଭେଲ୍? ଆରେ, ତତେ ମୁଇଁ ପଚରଉଛେଁ। ଆରେ, ହେ ଟଣ୍ହେଇ ଲାଗି କାଁ ହେଲେ ତୋର ତେ ବେଶୀ ପଚରାମି? ଦିଶୁଛେ, ପଚରଉଛ। ହେନ୍ତା କଥା ନାଇଁ ସେ, ବୁଝଲୁ କି ନି? ମୁଇଁ ତତେ ଯେତ୍କି ଭଲ୍ ପାଉଥିମି, କେହେ ନାଇଁ ପାଉଥିବେ। ମୋର୍ ହୁରୁଦ୍ ନ ଖାଲି ତୋର୍ ହିଁ ପ୍ରେମ, ହିଁ ପ୍ରେମର ବାସ୍ନା ଛୁଟୁଛେ। ହଏ, ଦିଶୁଛେ ପ୍ରେମ। ଖାଲି ତ ମନ୍ଦାର, ମନ୍ଦାର ହଉଛ। ଆରେ, ମନ୍ଦାର ଡାକବାର୍ କାରଣ ଇଟା ଯେ ତୁଇ ଶୁଇଥିବୁ, ତୁଇ ଆରାମ କରିଥିବୁ, ବେଲେ ତୋର୍ ଡିଷ୍ଟର୍ବ ନାଇଁ ହୁଏ କେଁ? ହେଥିର୍ ଲାଗି ମନ୍ଦାର, ମନ୍ଦାର ହେଲି। ତୋତେ ଖାଲି ଭଲ୍ ପାଏସି, ବୁଝଲୁ? କାହାକେ ନାଇଁ ଭଲ୍ ପାଏ, ଜାନଲୁ କି ନି? ହଁ, ଇତାକେ ଖାଲି ଭଲ୍ ପାଏସ, ଆର୍ ମତେ ଇ ଘରର୍ କାମ୍ କରବାର୍ ଲାଗି ଆଇଛ ନାଇଁ କେଁ? ନୌକରାନୀ ଆର୍ ଘରର୍ କାମ୍ କରି କରି ଥକି ଗଲିନ। ଆରେ, ହେନ୍ତା ନାଇଁ ସେ। ଓ, କିଛି ମେହେଜି ମାନେ କିଛି ବୁଝି ନାଇଁ ପାରବାର୍। ଓ, ତୁମର ଦୁହି ଜଣକେ ଖାଲି ଭଲ୍ ପାଏସି ମୁଇଁ। ହେ ଚଣ୍ଡୀର୍ କାନ୍‌କେ ନାଇଁ ଫେର୍ ଯିବାର କଥା ନାଇଁ। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ହାଁ? ମୁଇଁ ଚଣ୍ଡୀ ଏ? ନାଇଁ, ନାଇଁ, ନାଇଁ। ଚଣ୍ଡୀ ଏ ମୁଇଁ? କିଏ କହେଲା? କହିଦେବା ଚଣ୍ଡୀ ବୋଲିକିରି। ଇ ଦୁଇ ଜଣଙ୍କର ସାମନାରେ ତ କହୁଥିଲ ମୁଇଁ ଚଣ୍ଡୀ ଏ। ମୁଇଁ ହେନ୍ତା କାଣା କହେଲି? ଏ, କହେଲି, କହେଲି। କହେଲ ତମେ ନା ଶୁନିବେ। କେନ୍ତା ହେଲା ହେ? ମୁଇଁ ଚଣ୍ଡୀ ଏ। ଆଉ ଇ ଦୁଇ ଜଣକୁ ବେଶୀ ଭଲ୍ ପାଏସ, ହେଁ? ତମେ ହେନୁ ମତେ କାଁ ବୋଇଲ, କାଟ କାଟଲା ବେଲୁ ସେ ଇମାନକୁ ଭଲ୍ ଲାଗେ, ମତେ ଭଲ୍ ପାଏସି ବୋଲିକିରି କହେଲ, ହେଁ? ନାଇଁ, ନାଇଁ, ମୁଇଁ ଇମାନକୁ କହୁଥିଲି କି, ହେଁ? ତୋର ଭଳିଆ ମେହେଜି ଇ ଦୁହି ଲୋକ ହେଇ ନି ପାରନ୍, କେଭେ ହେଇ ନି ପାରନ୍, ଚାନ୍ସ ନାଇଁ। ଗୋ ତମେ ଏନ୍ତା କଲ କାଏଁ କଥା କହୁଛ, ହେଁ? ଏ ବା ଚିହ୍ନି ମେହେଜିକେ ମୋର୍ ଜୁହାର। କାଣା ଜୁହାର ହେ, କାଣା ଜୁହାର ହେ? ତମେ ତ ମତେ ବିହା ହେଲ, ହେଲ, ହେଲ। ଇ ଦୁଇ ଜଣକେ ଫିର କାଁ କରି ବିହା ହେଲ, ହେଁ? ଦେଖ, ତାର କାରଣ ଅଛି। ଦେଖ, ତୋତେ ବିହା ହେଲି ମୋର୍ ମା ବୁଆ ପସନ୍ଦରେ। ଫିର ତାକେ କାଁ କରି ବିହା ହେଲ ସିନେ? ଆରେ ମୋର୍ ପସନ୍ଦରେ ବିହା ହେଲି। ହୋରେ ତୁମର ପସନ୍ଦ, ଉଛଲି ପଡୁଛେ ପୁରା ପସନ୍ଦ। ଆଉ ଫିର ଲାଷ୍ଟକେ ତାକେ କାଁ କରି ବିହା ହେଲ? ସେ ପରେ ମତେ ପସନ୍ଦ କଲା। କାଁ କରମି କହ? ଆଗୋ, ଇ ତୁମର ପସନ୍ଦ ଲାଗି କିନି, ମୁଇଁ ଖାଲି ମରୁଛେ, ବୁଝଲ ତ? ଏ ବୁଆ, ତୁମେ ଝଗଡ଼ା ଝାଟି ବନ୍ଦ କର, ମୁଇଁ ଯାଉଛେ କାମ କରବାର୍। ଜୁହାର ତମକୁ, ମୋର୍ ତିନି ମେହେଜିର ପାଦୁଲି ନେଇକରି ମୁଇଁ ଚାଲନି ବୁଆ, ଦରକାର ନି ନୁହେଁ। ଯା ଗାੜ ସା ମରବୁ ଯା। ତୋର୍ ଲାଗି ମୋର୍ ଘର ଫଲାଲା ରେ। ତୋର୍ ଲାଗି ବୋଲିକରି ମୋର୍ ଘରଟା ଫଲାଲା। ତୋର୍ ଲାଗି ବୋଲିକରି ମୋର୍ ଘରଟା ଫଲାଲା, ଜାନଲୁ ତ? ବାକି ଭଲ୍ ହେଲା। ଏ ସୀମା। ବାପା, ତୁମେ ଆଇଛ? ତୋର ବନ୍ଦ ନାଇଁ ତ? ମୋର୍ ବନ୍ଦ କାମ ପଲେଇ ଯାଇଛେ। ତମର ସହିତ ମାନେ? ସବୁ ଗୁଟେ ସମାନ। ତମକୁ କିନି ଭାବି ଭାବି କିନି ତମର ନିକି ଇଟା ପଲେଇ ଆସିଲି। ଏ, ହଁ। ଆସ। ଚୁମାଟେ ଦିଅ ବାହାରେ, ମୁଇଁ ପଲାମି ଇନୁ। ହଁ। ନାଇଁ, ଘରକେ ଯାଅ। ଘରେ, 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 ଘରେ। ନାଇଁ, ନାଇଁ, କେହି କିଛି ନାଇଁ, ସବୁ ଗୁଟେ ସମାନ ରହ। ଚାଲ, ଘରେ, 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 ଘରେ। ମନ୍ଦାର। ତୁମେ ଏଇଠି ଆଇଛ? ମୋର୍ ଦୁକାନ କେନ୍ତା ସେମାନେ ଯିବା? କାଣା ଯିମି ଦୁକାନକେ? ମୋର୍ ବର ତ ପଇସା ନାଇଁ ଦେବାର୍। ଦୁକାନ ଗଲେ ଟିକେ ଦୁକାନର ତଲେ କିସ୍ ଫିସ୍ ହେଇଯାଉଥିଲା। ହଁ। ହେଥିର୍ ଲାଗି ତ ମୁଇଁ ପଲେଇ କାଣା ଇନ ଦେମି କେଁ? କାଣା ଅଛେ, ଦେଇ ଦିଅନି କି? ନାଇଁ, ନାଇଁ, ଭିତରକେ ଆସ। ଚାଲ। ଆସ। ପଡ଼ମା ତେତେ ତଲେ, ଭେଟ୍ ପଡ଼ମା ତେତେ ତଲେ। ବହୁ, ଏ ବହୁ। ଏ ମା, ତମେ ଆଇଛ? ତୁମର ମୋବାଇଲ କେନ୍ତା ସୁଇଚ୍ ଅଫ୍ ବତଉଛେ? ମୁଇଁ କେତେ କଲ୍ କରି ଜାନିଛ? ତମେ କଲ୍ କରୁଛି, କାଁ କରବ କହ ତ? ହେ ଗାଡୁସୁଆ ବଜାର କେ ଘିନି ଯାଇଥିଲା, ହଁ। ହେ ମୋବାଇଲ କେ ମୋର ପାନି ପକାଇ ଦେଇଛି। ବାପରେ, ତୁମେ ଯେ ଶୁନ ତ, ହଁ। ତମେ କିନି ମତେ ବହୁ ବହୁ ନାଇଁ କହେବ, ମତେ ତ କନିଆ କହେବ। କନିଆ କହେମି ଯେ, କେନ୍ତା କର୍ମା ବୋଲୁଥିଲି। ଆସ ଭିତରକେ। ଗଲା ଖଲ ଖଲ ଛିଲା ଜଙ୍ଗଲ। ଆରେ ଜଙ୍ଗଲ ଭିତରେ ବଲିଆ ଝୁରି କରେ ଖଲ ଖଲ ରେ। ଆରେ ପାନି ଗଲା ଖଲ ଖଲ ଛିଡ଼ିଲା ଜଙ୍ଗଲ। ଓହୋ ହୋ ହୋ। ଏ ବା। ଆରେ ମୋର ମେହେଜି ତ ତିନଟା, ଚପଲ କେନେ କରି ହେଲା ଛଅଟା। ମୁଇଁ ଭେଲ ଥିଲେ ହେଇଥିତା ହେଲେ ଚାରଟା ଖଣ୍ଡେ। ଇ ଛଅ ଛଅଟା ଚପଲ। ହଁ, ମୁସ୍କିଲ, ଛଅଟା ଚପଲ, ମୁଇଁ କାମ ନାଇଁ ନ। ହଁ, ଅଡୁଆ ହେଲା ରେ, ଇଟା ଛଅ ଛଅଟା ଚପଲ। ହଉ। ବାଏ। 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 ହାଏ। ଯେ, ହେଟା କିଏ? ମୋର୍ ଘଏତା, ମୋର୍ ଘଏତା, ମୋର୍ ଘଏତା। ଆଉ ମୁଇଁ କିଏ ସେ? ଆମର୍ ଘଏତା। ଇ, ମୁଇଁ ଟିକେ ନାଇଁ ବୁଝି ପାରଲି ଯେ। ଏ ଦେଖ, ହଁ। ତମେ ଯଦି ତିନ୍ ତିନ୍ଟା କନିଆ ରଖି ପାରୁଛ ବେଲେ, ଆମେ କାଁ କରି ଗୁଟେ ଗୁଟେ ନାଇଁ ରଖି ପାରୁ ନା କା? ହଁ ତ। ହେଥିର୍ ଲାଗି ସେମାନେ ବି ଆମର୍ ଘଏତା, ଆଉ ତମେ ବି ଆମର୍ ଘଏତା। ଆଁ?